Hello guys, welcome back my new vlog video. ଜୟ ମା ସମଲେଇ। ତ ଆଜି ଆମର୍ ଦେଶୀ ସୁଇମିଂ ପୁଲ୍ ତମକେ ଦେଖାମି, ଆର୍ ଆମର୍ ଖେତ୍ ଦେଖାମି। ଚାଲ ଦେଖାମା, ଆଗ ଭିଡ଼ିଓକେ ନଉଛେଁ। ତ ବେଲେ ମୁଇଁ ନିଜେ ଏଡିଟିଂ କରସି ଭାଇ, ନିଜେ ଭିଡ଼ିଓ ସୁଟ୍ କରସି, ତ ହେଥିର୍ ଲାଗି ଟିକେ ଜଲ୍ଦି ଭିଡ଼ିଓ ଅପଲୋଡ଼ ହେଇ ନି ପାରବାର୍, ହେଥିର୍ ଲାଗି ଟିକେ କ୍ଷମା କରବେ। ତ ଆସ୍ତେ ଆସ୍ତେ ମୁଇଁ ନିଜେ କରସି ସବୁ କିଛି, ହେଥିର୍ କାଜେ କିଛି କରି ନି ପାରେ ବୋଲି ନିଜେ କରୁଛେଁ। ତ ହେନ୍ତା ମକେ ସପୋର୍ଟ କର ଗାଇଜ୍, ଆରୁ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବ। ମୁଇଁ ନିଜେ ମେହନତ କରୁଛେଁ ଗୋଟେ ଲୋକ୍, ଆରୁ ନିଜେ ଏକା ମୁଇଁ ସୁଟ୍ କରସି, ନିଜେ ଏକା ଏଡିଟିଂ କରି କରି ଭିଡ଼ିଓ ଅପଲୋଡ଼ କରୁଛେଁ, ହେଥିର୍ ଲାଗି ଲେଟ୍ ହଉଛେ, ଜଲ୍ଦି ଜଲ୍ଦି ଭିଡ଼ିଓ ନି ଆସବାର୍। ତ ସେଥିର୍ ଲାଗି ସରି ଗାଇଜ୍। ତମେ ଆଗ ସପୋର୍ଟ ଅଛ ମୋର୍ ଲାଗି ବେଲେ ତ କିଛି ଏତ୍କି ପ୍ରୋବ୍ଲେମ୍ ନି ହେ। ହେନ୍ତା ମକେ ସପୋର୍ଟ ଦିଅନ୍, ଆଗେ ବେଶୀ ବଢ଼ାହନ୍, ଆଗକେ ମୋର୍ ଭିଡ଼ିଓ ଦେଖନ୍। ତ ଆମର୍ ଖେତ୍ ଏବେ ଦେଖୁଛେଁ, ଦେଖ, ଇଟା ଆମର୍ ଦେଶୀ ସୁଇମିଂ ପୁଲ୍ ଆସବା। ଏବେ ଦେଖିପାରୁଥିବ, ପାଣି ପୁରା ଏକ ନମ୍ବର ନୀଲା ଝୁଲୁଛି। ଇଟା ଆମର୍ ଏରିଆ ଦେଖ, ଆମର୍ ଖେତ୍ ସେ ଲାଷ୍ଟ ତକ୍ ଅଛେ, ଯେନ୍ ଗଛ୍ ଗୋଟେ ଦିଶୁଛେ ନା, ସେ ତକ୍ ଅଛି ଆମର ଏଇଟା ଖେତ୍। ଆଉ ଏନେ ଗୋଟେ ଅଛି ଖେତ୍, ଦେଖ ଆମର ଖେତ୍। ତ ଏଇଟା ଦେଶୀ ସୁଇମିଂ ପୁଲ୍ ହେ, ଏଥି ଡେଗମା ମସ୍ତ କିନା ଗାଧମା ଯିମା। ତ ଆମର ଏରିଆ ଟିକେ ତମକେ ଦେଖେଇ ଦେସି, ଖେତ୍ ଏରିଆ ଟିକେ। ଏଇଟା ଗୋଟେ ଆମର ଖେତ୍। ତ ଆମର ଜମିନ୍ ଟିକେ ଦେଖ। ଏଇଟା ଗୋଟେ ଆମର ଖେତ୍। ଯେନ୍ ସୁଇମିଂ ପୁଲ୍ ଆମେ ଡେଗମା ଏବେ, ଦେଶୀ ସୁଇମିଂ ପୁଲ୍ ଏଇଟା। ତ ଦେଖିପାରବ ଗାଇଜ୍ ଏବେ। ତ ଏଇଟା ଆମର ଖେତ୍ ହେ। ଦେଖନ୍, ଏଇଟା ହେଲା ଆମର ଖେତ୍। ଏଇଟା ସେ ସୁଇମିଂ ପୁଲ୍, ଦେଶୀ ସୁଇମିଂ ପୁଲ୍ ହେ। ଆମେ ଏତିକି ଗାଧମା ଏବେ। ଚଲ ଆଗକେ ଭିଡ଼ିଓ ବଢ଼ୁଛେ। ତ ଆସୁନ୍, ଆମର ସୁଇମିଂ ପୁଲ୍ ଦେଖି ପାରୁଛ, ଦେଶୀ ସୁଇମିଂ ପୁଲ୍। ପୁରା ଝରଲ ପେନ୍ ହୋ, ପୁରା ଝଲ ଝଲୁଛେ। ଦେଖବ କେନ୍ତା ଡେଗବି ମୁଇଁ, ପୁରା ଡେଗି ଦେମି ପୁରା ଯେ ନି ବାହାରେ। କେତେବେଲେ ବୁଡ଼ବି ଦେଖବ ତମେ, କେତେ ଗନବ ତମେ, କେତେ ମିନିଟ୍ ବୁଡ଼ସି ଯେ ମୁଇଁ। ବାଃ, ହୋ ପେନ୍ ଅଛି ହୋ, ହୋ ପେନ୍ ଅଛି, ମୁଇଁ ବୁଡ଼ି ଯାସି। ଥକଲି ହୋ, ମତେ କାଚି। ହୋ ପେନ୍ ନି ନା। ଏଟା ହେଲା ଆମର ଦେଶୀ ସୁଇମିଂ ପୁଲ୍, ଦେଖିପାରୁଛ? କେତେ ଖତରନାକ। ଦେଖିପାରୁଛ? କେନ୍ତା? ଦେଖ ଆମର ଦେଶୀ ସୁଇମିଂ ପୁଲ୍ କେନ୍ତା ଅଛି ଯେ। ପୁରା ନୀଲା ଝରା, ଏମିତି ପେନ୍ କେବେ ଦେଖିଛ କେଁ? ପୁରା ମସ୍ତ। ତ କେବେ ଆସନ୍ ତମେ ବି। ପୁରା ଟିକେ ଛୁଆ ଖସରି ଗଲା। କିଞ୍ଚିତା। ପେନ୍ ଜହ ଅଛି। ତ ଆମର ଦେଶୀ ସୁଇମିଂ ପୁଲ୍ ଦେଖି ପାରଲ। ଏଟା ଆମର ପୁରା ଝରଝର ପେନ୍। ଆମେ ଏଥି ଡେଲି ଗାଧସୁଁ। ତ କେବେ କେବେ ଘରେ ଗାଧୁସୁଁ ଆଜ୍ଞା। ଆଜି ଟିକେ ଏମିତି ପଲେଇ ଆସିଛୁ। ଦେଖଲ, କେତେବେଲେ ବୁଡ଼ଲି ଗନବ, ହଁ, ଆର୍ କମେଣ୍ଟରେ ମକେ ଟିକେ କହବ, କେତେବେଲେ ବୁଡ଼ଲି ଯେ। ଦେଖଲ, ମସ୍ତ ଗାଧଲୁ ହୋ। ତ ଦେଖ, ବଡି ଦେଖ। शेर है ପିଲା, शेर है, ନି ଡରେ କାହାକୁ। ବଡି ଡ୍ୟାନ୍ସ, ସୁପର ଡ୍ୟାନ୍ସ। ତ ଆମର ଦେଶୀ ସୁଇମିଂ ପୁଲ୍ ଏଟା। ତ ଆଜିର ବ୍ଲଗ୍ ଏତ୍କି ଭାଇମାନେ। ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ସପୋର୍ଟ ଟିକେ କର। ଆଉ ଏନ୍ତା ଭଲ୍ ଭଲ୍ ଭିଡ଼ିଓ ତମେ ନୂଆ ନୂଆଟା ତମକେ ଦେଖାମି, ଜଲ୍ଦି ଜଲ୍ଦି ବ୍ଲଗ୍ ଆସିବା। ତ ମୁଇଁ ନିଜେ ଏଡିଟିଂ କରୁଛେ ଭାଇମାନେ, କ୍ୟା କରବ? ନିଜେ ଭିଡ଼ିଓ ସୁଟିଂ କରୁଛେ, କ୍ୟା କରବ? ତା ହେଥିର୍ ଲାଗି ଲେଟ୍ ହଉଛେ, ସେଥିର୍ ଲାଗି ତମେ ଟିକେ ଚିନ୍ତା ନି କରବ, ମୁଇଁ ଜଲ୍ଦି ଜଲ୍ଦି 2 ଦିନ ପରେ ବି ବ୍ଲଗ୍ ଭିଡ଼ିଓ ଛାଡ଼ବି। କ୍ୟା କରବ, ନିଜେ ଏଡିଟିଂ କରବାଟା ଟିକେ କଷ୍ଟ ଲାଗ୍ସି। ଯେ ଭିଡ଼ିଓ ବନାସି ସେ ଏକା ଜାନସି, ଯେ ମେହନତ କରସି ସେ ଏକା ଜାନସି, ଯେ କର୍ମ କରସି ସେ ଫଲ୍ ପାଏସି। ହେନ୍ତା ଆମେ ନିଜେ ମେହନତ କରୁଛୁଁ, ଇ ମେହନତର ଫଲ୍ କେବେ ପାଏମୁ ଯେ ଗ୍ୟାରେଣ୍ଟି ନିକେ। ଲେକିନ୍ ଆପଣମାନେ ଖୁସି କରି ଦେଖନ୍, ଭିଉ ଯୋ କି ନି ଯୋ, ତମେ ଲାଇକ୍ କର କି ନି କର, କି ସବସ୍କ୍ରାଇବ୍ କର। ଭଲ୍ ଲାଗଲେ ଭିଡ଼ିଓ ସବସ୍କ୍ରାଇବ୍ କର, ଲାଇକ୍ କର, କମେଣ୍ଟ କର। ଧନ୍ୟବାଦ।